ତ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଆମେ ଏତେ ସକାଲୁ କେନ୍ତା ଜଲ୍ଦି ଉଠ୍ନୁ ଯେ ଭାବୁଥିବେ। ଏତେ ବାଜିଛେ 5। ତ ଆଜି ଯିବା କାବ୍ୟାଂଶ ପହିଲା କରି ସ୍କୁଲ। ଆଜି ହଉଛେ ବୁଧବାର, ଭଲ୍ ଦିନ ଏବେ ନି, ଆମେ ଆଜି ଏକା ଫୁଟୁଛେଁ। ତ ଏଇଟା ମୁଇଁ ଦେଖୁନ୍, ତାର୍ ଲାଗି କିନି ପହିଲା କରି ଯିବା ଯେ ହେନ୍ତା ତ ବେଲେ ଏନ୍ତା ସୁଜି ସୁଜା ନି ଖାଏ, ତାକେ ସୁଖା ଜିନିଷ୍ ଏକା ଦେମି, ଯେନ୍ଟା କି ଧରି କରି ଖାଇ ପାରବା, ଖାଇବାର୍ ଟିକେ ନି ସୋର୍ ପାଏ କିନି। ତ ଏଟା ମୁଇଁ କିନି ବିରି ବରା କରିଦଉଛେଁ, ଆଉ ଇଆଡ଼େ ମୋର୍ ନାନା କିନି ବ୍ରଶ୍ କରିଦେଲା କି ଏଟା ତାକେ କିନି ପହିଲା କରି ମୋର୍ ନାତି ପଢ଼ିଯିବା ବୋଲିକି ତାକେ ଟିକେ ଟିକା ଲଗେଇ ଦଉଛନ୍। ଦେଖ ଯେ କିନି ସେ କିନି ଲିଭେଇ ଲିଭେଇ ଦଉଥିଲା। ଆଉ ଇଟା କିନି ତାର୍ ଦିଦି ବି ଦେଖି ଆଏସନ୍ ପଢ଼ିଯିବା ବୋଲିକରି। ଆଉ ତାର୍ ଦିଦି ମାନେ କିନି 10 ବଜେ ଯାଏସନ୍ ଯେ 4 ବଜେ ଆଏସନ୍, ଇମାନେ କିନି 6 ବଜେ ଯିବେ ଯେ 10 ବଜେ ଆସ୍ବେ। ଆଉ ତାର୍ ଦାଦା ଦୁଇଟା ସବେ ମିଶିକରି ଗାଡ଼ିରେ, ଭ୍ୟାନ୍ରେ ବସ୍ବେ ଇଟା। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଦେଖ ଇଟା ଆମର୍ ବାବୁ ଆଜି ପହିଲା କରି ପଢ଼ି ଯାଉଛେ। ଏ ବୁଆ, ଯା, ଯା, ଯା। ଆଉ ତାର୍ ଦିଦି ମାନେ ବି ଆସିଛନ୍, ତାର୍ ଭାଇ ଇଟା ସାଙ୍ଗ, ଇଟା କିରା ଦରବାତି ମାତିଛେ। ତ ଏଟା କିନି ଆମେ ଗାଡ଼ି ନି ଆସ୍ବାର୍ ତାଲି ଅଟକିଛୁ। ଆଉ ତାର୍ ବେଗ୍ କିନି ଇଟା ନୂଆଟା କିନି ମଗା ହେଇଛେ ଯେ ନି ଆସ୍ବାର୍ ତାଲି। କାଲ୍ ନି ତ ଆଜ୍ ଆସ୍ବା ନା, ନୂଆଟା ଧରି କରି ଯିବା। ହଏ, ମଗା ହେଇଛେ। ଏଟା ଆମେ ବସ୍ ଲାଗି ଅଟକିଛୁଁ, ଇହାଦେ ଆସ୍ବା ନା। ଦେଖ ଏଟା, ତାର୍ ଭାଇ ରେଡ଼ି ହେଇକରି ଆସିଛନ୍। ତାର୍ ଦିଦି 10 ବଜେ ଯିବେ। ତମେ 10 ବଜେ ଯିବ ନା? ତ ଇଟା ଗାଡ଼ି ଆସ୍ଲା ନା, ଗୁଟେ ଠାନେ ଷ୍ଟପ୍ ହେଇକରି ରହେସି, ସମସ୍ତେ କିନି ଛୁଆମାନେ ଗୁଟେ ଠାନେ ଏକା ଗାଡ଼ି ଯେନେ ଷ୍ଟପ୍ ହେଇକରି ରହେସି, ସେନେ ଏକା ବସନ୍। ତ ଏଠାନେ ବଜାର ଆଡ଼େ ବସିଛେ, ସବୁ ଛୁଆମାନେ ଇଟା ଗୁଟେ ଠାନେ ଅଟକିଥିଲେ। ଆଉ ଏଟା ଆମର୍ ସାଇନି ଯାଇଛନ୍ କାଣା କିନି। B class. ବଡ଼ଟା କନୁ ନା, ଆମେ ବି ସାନଟା କନୁ। ଯେନ୍ତି ଯିବାର ଲୋକ୍ ଯାଏସନ୍ ନା, ଏନ୍ତି ପହଲା କେ ମୁଇଁ ଯେତେ ଖୁସ୍ ନାଇଁ, ଯିବା। ହଏ। ଆମରଟା ଅଟକି ଗଲା। ଜାଗା ହେବା କେଁ? ଏ ସାଇଜ୍ କରୁଛନ୍ ଯେ, ବସିଛନ୍। ଦେଖ ଲେ ନାନୀ। ସୁହାନି, ସାଇନି କି ଦେଖି। ବସ୍, ହଁ। ହଁ, ହେଲା ଯେ। ବାଏ, ବାଏ କର, ବାଏ କର। ବାଏ କର। ବାଏ। ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ତ ଏଇଟା ଦେଖୁନ୍, ଗାଧେଇ ଗୁଧା କରି ପୁରା ଫ୍ରେଶ୍ ହେଇଗଲି, ଚାହା ପାନି ବି ମୋର୍ ସବୁ ସରିଗଲାନ। ଆପଣଙ୍କର ସରଲାନ କି ନି ଯେ କେଜାନେ, ମୁଇଁ ନି ଜାନେ। ତ ଏଇଟା କିନି କାବ୍ୟାଂଶ ପହେଲା କରି ସ୍କୁଲ ଯାଇଛେ, ଆଉ ଏବେ ଆସୁଥିବାନ। ତ କେନ୍ତା କଲା, କାଣା କଲା ଯେ ମତେ ଶୁନବାର୍ ଲାଗି ପୁରା ବହୁତ ଏକ୍ସାଇଟ୍ ଲାଗୁଛେ, କେଁ ଯେ ବୋଇଲେ କିନି ପହେଲା କରି ସ୍କୁଲ ଯାଇଛେ, ଯେହେତୁ ମା'କେ ତ ଧକ୍ ଲାଗ୍ବା ଏଖା। ତ ଚାଲୁନ୍ ଦେଖିଯିମା। ଆସ୍ବାର୍ଟା ତ ଟାଇମ୍ ହେଲାନ ବୋଲେ ତ ମୁଇଁ ଯାଏସି, ଟିକେ ୱେଟ୍ କରମି ବୋଲେ ତ କେନ୍ତା ଲାଗୁଥିବା, ଆମର୍ ପିଲା ପହେଲା କରି ପଢ଼ି ଯାଇଛେ ଯେ, କେନ୍ତା କଲା, କେନ୍ତା ନି କଲା ବୋଲେ ଯାହାକେ ବି ତ ଧକ୍ ଲାଗ୍ସି କି ନି କହୁନ୍। ତ ଚାଲ, ଆପଣମାନକେ ବି ଦେଖେଇଦେମି ସ୍କୁଲରୁ ବସ୍ରେ କେନ୍ତା କରି ଆଏଲା ଯେ। ଏଟା କିନି ମୁଇଁ ବାହାରେ, 10:30 ହେଲାନ ଯେ ମୁଇଁ ବାହାରେ ଏଟା କିନି ୱେଟ୍ କରିଛେଁ। ଦେଖୁନ୍, ବର୍ଷା ହଉଛେ, ବେଗା ଭ୍ୟାନ୍ ଆସୁଥିବା ନା। ଆରେ ଆ! ଏ ବାବୁ! ବାଏ କରୁଛେ, ବାଏ କରୁଛେ।